ଫ୍ରେଣ୍ଡ ମାନେ, ଗୁଡ୍ ଇଭିନିଂ। ଆଜି ମୁଇଁ କାଣା କାଣା କରୁଛେଁ ଡିନର ଲାଗି, ସ୍ନାକ୍ସ ତ ଇଭିନିଂ ଟିଫିନ୍ ନେଇସେ, ଡିନର ଲାଗି କାଣା କାଣା କରୁଛେଁ, ଚାଲୁନ୍ ଦେଖଉଛେଁ। ଏଟା ଦେଖୁନ୍, ଚଟନି ଲାଗି ଡାଲି ଆଉ ବାଦାମ କରି କରି ଭାଜି ଦଉଛେଁ ପହେଲା, ଫେର୍ ବୁତରେଇ ଦେମି ଆଉ ଚଟନି ବାଟମି। ଏଇଟା ଫେର୍ ହେଟା ଚଟନି ହେବା, ଇଟଲି ହେବା। ଏଇଟା ଡାଲମା ଲାଗି ସିଟି ମରେଇ ଦେଇଛେଁ ଡାଲମା ଲାଗି, ପରଝିବାର ବାକି ଅଛେ। ଏଇଟା ଫେର୍ ବାଇଗଣ ଭାଜମି ବୋଲି ବାଇଗଣ କାଟିଛେଁ। ଏଇଟା ହେଇଗଲାନ। ଟିକେ ବୁତରି ଯିବା, ବୁତରିଲା ପରେ ଗ୍ରାଇଣ୍ଡିଙ୍ଗ କରିଦେମା ଏଇଟାକେ। ଏଇଟା ଫେର୍ ବିନ୍ ସିଝେଇଛେଁ, ବିନ୍ ଭାଜମି ଏବେକା। ଟିକେ ଫାପେ ସିଝେଇ ଦେଇଛେଁ, ତାପରେ ଭାଜି ଦେମି। ଫେର୍ ରୁଟି ବି କରି ସାରିଲିନ। ଏଇଟା ଆକ୍ଚୁଆଲି ଆମ ଘରେ ମୁଇଁ ଆଗରୁ ବି ସେୟାର କରିଥିଲି ଆପଣମାନଙ୍କର ସାଙ୍ଗେ କି ଆମ ଘରେ ଯେତ୍କି ଜଣକେ ସେତ୍କିଟା ଆଇଟମ୍ ପୁରା ହେସି। ତ ବାପା ଖାଇବେ ଭାତ ଡାଲମା, ଆଉ ଏମାନେ ଖାଇବେ ଏଇଟା ଇଟଲି ଚଟନି। ଦେଖୁନ୍, ଇତାର୍ ଲାଗି ପିଠଉ ଏଇଟା ଇଟଲି ଲାଗି। ଆଉ ମୁଇଁ ମା କରି ଖାଇମୁ ପରଟା ଆଉ ଡାଲମାରେ ହେଇଯିବା ଏକା। ଆର୍ ଜେଜେମାଙ୍କୁ ବି ପରଟା କରି କରି ଦେଇଦେଲିନ ଖାଇବାର୍ ଲାଗି।